ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ, ଖୁସ୍ ଥିବେ। ଆମେ ତ ବହୁତ ଭଲ୍ ଅଛୁଁ। ୱେଲକମ୍ କରୁଛେଁ ଆର୍ ଗୁଟେ ମୋର୍ ଛୋଟିଆ ବ୍ଲଗ୍‌କେ, ଚିକି ତପନ୍ ଲାଇଫଷ୍ଟାଇଲ୍‌କେ। ତ ରଥଯାତ୍ରାର ବହୁତ ସାରା ଶୁଭେଚ୍ଛା, ଶୁଭକାମନା। ତ ସମସ୍ତଙ୍କୁ ହ୍ୟାପି ରଥଯାତ୍ରା, ମାଇ ୟୁଟ୍ୟୁବ୍ ଫ୍ୟାମିଲି। ତ ଫ୍ରେଣ୍ଡସ୍, ଇଟା ଆମେ ରେଡ଼ି ହେଇକରି ବାହାରି ଯାଇଥିନୁ ନ ରଥଯାତ୍ରା ଦେଖବାର୍ ଲାଗି। ତ ମୋର୍ ମେହେନ୍ଦି କେନ୍ତା ହେଇଛେ, ଆପଣମାନେ ଜରୁର ସେ କମେଣ୍ଟରେ ବତାବେ। ଏଇଟା ମୋର୍ ବୁହେନ୍ ମଖେଇ ଦେଇଛେ ମେହେନ୍ଦି। ମୁଇଁ ତ ମାଖି ଜାନେ ନାଇଁ ବଲ ତ ମୋର୍ ବୁହେନ୍ ମଖେଇ ଦେଇଛେ, ନାଇଁହେଲେ ମୁଇଁ କେବେ ବି ମେହେନ୍ଦି ହିଁ ମାଖେ ନାଇଁ। ଯେବେ ବି ମୋର୍ ବୁହେନ୍ ମଖେଇ ମୁଖା ଦେଲେ ଭେଲ୍ ମାଖସି, ନାଇଁହେଲେ କେବେ ମାଖେ ନାଇଁ। ତ ମୋର୍ ମା କହେଲେ, ତୁମେ ଦୁଇ ବହନୀ ନ ଏକା ରଥଯାତ୍ରା ଦେଖି ଯାଅ, ମୁଇଁ ନାଇଁ ଯାଏଁ ବୋଲିକରି କହେଲେ। କାରଣ କିନି ଘରେ ବହୁତ ସାରା ଟିକେ କାମ୍ ଥିଲା ବଲେ ତ ସେଥିର୍ଲାଗି ମୋର୍ ମା ନାଇଁ ଗଲେନ। କାଲି ଆମ ଘରକେ ଲୋକ୍ ଆସବାର୍ ଅଛେ, ସେଥିର୍ ଲାଗି। ତ କାମ୍ ତ ସବୁ ସରାବାକେ ପଡ଼ବା ନା, ତ ସେଥିର୍ ଲାଗି ମୋର୍ ମା ନାଇଁ ଗଲେ ରଥଯାତ୍ରା ଦେଖି। ତ ଆମେ ଦୁଇ ବହନୀ ଏକା ଯାଇଥିନୁ। ତ ମୋର୍ ମା କହେଲେ, ଦଶମୀରେ ଏକା ମୁଇଁ ଦଶମୀ ଦେଖି ଯିମି, ଆଉ ତୁମେ ରଥଯାତ୍ରା ଦେଖି ପଲାଅ ବୋଇଲେ। ତ ଆମେ ଦୁଇ ବହନୀ ପୁରା ଫୁଲ୍ ମେକଅପ୍ ହେଇକରି ପଲେଇ ଆସ୍ନୁ ରଥଯାତ୍ରା ଦେଖି। ଇ ବର୍ଷ କିଛି ନୂଆ ଡ୍ରେସ୍ ନାଇଁ କିଣିନା ବଲେ ତ, ହେତୁ ଗାଁନେ ଯେନ୍ଟା ବି ପିନ୍ଧିଦେଲେ ଚଲୁଛେ, ତ ଯେନ୍ଟା ବି ଅଛେ କାମ୍ ଚଲେଇଦେମା ବୋଲି ଭାବ୍ନୁ, ଆଉ ଯେନ୍ଟା ଥିଲା ସେଟା ଏକା ପିନ୍ଧିକରି ଆଇଛୁଁ ଆମେ। କିଛି ନୂଆ ସପିଂ ଇ ବର୍ଷ ରଥଯାତ୍ରାରେ କିଛି ବି ନାଇଁ କରିନା। ମୋର୍ ଭିଡିଓ କେନ୍ତା ଲାଗ୍ସି, ଆପଣମାନେ ଜରୁର ସେ କମେଣ୍ଟରେ ବତାବେ। ମୋର୍ ଭିଡିଓ ଭଲ୍ ଲାଗ୍ବା ହେଲେ ଲାଇକ୍, ସେୟାର ଏଣ୍ଡ ସବସ୍କ୍ରାଇବ୍ କରିଦେବେ। ମୋର୍ ଚ୍ୟାନେଲ୍‌କେ ଯେନ୍‌ମାନେ ପହେଲା ହି ଦେଖୁଛ ହେଲେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ପାସରିବ। ତ ଏଇଟା ଆମେ ଚାଲି ଚାଲି ଯାଉଥିନୁ ଆମର୍ ଗାଁକେ ରଥଯାତ୍ରା ଦେଖି। କାଣା ବେଲେ ଆମର୍ ଘରୁ ଆମର୍ ଗାଁ ହଉଛେ 1 କିଲୋମିଟର। ତ ସେଥିର୍ଲାଗି ଆମେ ଭାବ୍ନୁ ଚାଲି ଚାଲି ଗଲେ ଏକା ଭଲ୍ ଲାଗ୍ବା। ତ ଆମେ ଦି ବହନୀଟା ଚାଲି ଚାଲି ରଥଯାତ୍ରା ଦେଖି ଯାଉଥିନୁ। ଇଟା ମୁଇଁ ଭଏସ୍ ଓଭର୍ ଦେଇ ଦେଇଥିନି, କାଁ ହେଲା ଯେ ବେଲେ ଗାଡ଼ି ମାନେ ବହୁତଟେ ସାଉଣ୍ଡ ହଉଥିଲା ନା, ସେଥିର୍ଲାଗି ମୁଇଁ ଭଏସ୍ ଓଭର୍ ଦେଇ ଦେଇଛେଁ। ଗାଁ ପାଖ୍ ପାଖ୍ ପଲେଇ ଆସ୍ନୁ ନ, ଆଉ ଟିକେ ଦୂର ଜଷ୍ଟ ଗାଁ ଅଛେ। ଆମେ ଦୁଇ ବହନୀ ଗାଁକେ ପହଞ୍ଚିଲା ପରେ ଭଗବାନକେ ଦର୍ଶନ କନୁ। ଆର୍ ଆମର୍ ଗାଁର୍ ଜଗନ୍ନାଥ ମହାପ୍ରଭୁକେ କେତେ ସୁନ୍ଦର ହିସାବେ ସଜା ହେଇଛେ, ଆଉ ଭଗବାନ କେତେ ସୁନ୍ଦର ଦିଶଛନ୍, ଦେଖି ପାରୁଥିବେ। ତ ଭଗବାନକେ ତାକର୍ ମନ୍ଦିରରୁ ବାହାର କରିଥିଲେ, ଆଉ ଗୋଡ଼ ଧୁଇ ଧୁଇ ପୁରା ଭଗବାନକେ ଗାଁ ମୁଡ଼ସା ତକ୍ ନେବେ, ତାପରେ ଭଗବାନ ରଥରେ ବସବେ। ଆଉ ଭଗବାନ ପାଖକେ ଯେତେବେଲେ ବି ଯିବେ କିନି ବହୁତ ଶାନ୍ତି ଲାଗ୍ସି। ତ ଭଗବାନ ପାଖକେ ଗଲେ କିନି ଜୀବନର ସବୁ ଖୁସି ଫେରି ଆସ୍ଲା ଭଳିଆ ଲାଗ୍ସି, ଆଉ ଭଗବାନକେ ଦେଖୁଥିଲେ ପୁରା ଦେଖୁଥାନ ଭଳିଆ ଲାଗ୍ସି। ଏତେ ଶାନ୍ତି ଯେ କାଣା କହେମି, ପୁରା ଆରାମ ଲାଗ୍ସି। ତାକର୍ ମନ୍ଦିରକେ କି ତାହାକୁ ଟିକେ ଦର୍ଶନ କରିପାରବେ ବୋଲେ ପୁରା ଶାନ୍ତି ହିଁ ଶାନ୍ତି, ଜୀବନର ପୁରା ସବୁ ଦୁଃଖ ହିଁ ଭୁଲିଯିବେ ଯେତେବେଲେ ବି ଭଗବାନ ପାଖେ ଯିବେ। ଦେଖିପାରୁଥିବେ କେତେ ସୁନ୍ଦର ଲାଗୁଛନ୍ ଭଗବାନ ନା, ପୁରା ଭଗବାନକେ ଦେଖୁଥା ଲେଖେ ଲାଗୁଛେ। ଆମର୍ ଗାଁରେ ଯେତେ ବି ଲୋକ୍ ଅଛନ୍, ସମସ୍ତେ ଗୋଡ଼ ଧୁଇ ସାରଲା ପରେ ଭଗବାନକେ ରଥରେ ବସାବେ, ଆଉ ଭଗବାନ ରଥରେ ବସିକରି ଯିବେ ତାକର୍ ମାଉସୀ ଘରକେ। ଭିଡିଓକେ ଫାଷ୍ଟରୁ ଲାଷ୍ଟ ଯାଏ ଦେଖବେ, ସ୍କିପ୍ ନାଇଁ କରବେ, ଆଉ ଭିଡିଓ ଦେଖିକରି ଫୁଲ୍ ଏନ୍ଜୟ କରୁନ୍। ଆମର୍ ଗାଁର ଜଗନ୍ନାଥ ମହାପ୍ରଭୁକେ ବହୁତ ଭଲ୍ ଭାବେ ସଜା ଯାଏସି, ଯେନ୍ତା କି ଭଗବାନ ବହୁତ ସୁନ୍ଦର ଦିଶନ୍। ଆଉ ଆମର୍ ଗାଁର ରଥଯାତ୍ରା ବହୁତ ଧୁମଧାମ୍ ସେ, ବହୁତ ଭଲ୍ ସେ ହେସି। ସବୁ ଗାଁଠୁ ବେଷ୍ଟ ଭଲିଆ ଲାଗ୍ସି ଆମର୍ ଗାଁର ରଥଯାତ୍ରା, ବହୁତ ଭଲ୍ ଲାଗ୍ସି। ତ ଆପଣମାନେ ଥରେ ନିହାତି ଆସୁନ୍। ଆମର୍ ଗାଁର ରଥଯାତ୍ରା ସବୁ ଗାଁର ରଥ ସଲା ପରେ ଯାଇକିରି ହେସି, ତ ସେଥିର୍ଲାଗି ବହୁତ ସାରା ଲୋକ୍ ଭିଡ଼ ହେସନ୍। ଆର୍ ଆମର୍ ଗାଁ ଆଖେ ପାଖେ କେନେ ବି ରଥଯାତ୍ରା ନି ହୁଏ। ଆମର୍ ଆଖେ ପାଖେ ଯେତେ ବି ଗାଁ ଅଛେ, ସବୁ ଗାଁର ଲୋକ୍ ଆମର୍ ଗାଁକେ ଏକା ରଥଯାତ୍ରା ଦେଖି ଆଏସନ୍। ତ ଯେନ୍ ବର୍ଷ ବର୍ଷା ହେସି, ସେ ବର୍ଷ ବର୍ଷ ଲୋକ୍ ଟିକେ ଆସି ନାଇଁ ପାରନ୍ ବୋଲି ଭିଡ଼ ନାଇଁ ହୁଏ। ଆର୍ ବର୍ଷା ନାଇଁ ହେଲେ ତ ଲୋକ୍ ପୁରା ଦେଖି ନି ପାରନ୍, ପୁରା ମୁଷୁଡ଼ି ନି ହୁଏ, ଏତେ ସାରା ଭିଡ଼ ହେଇଯାଏସନ୍ ଲୋକ୍। ଆର୍ ଇଆଡ଼େ ମୋର୍ ନାନା ଗୁଟେ, ଆମର୍ କାକି ଗୁଟେ ଥିଲେ, ଦେଖି ପାରୁଥିବେ କେତେ ସାରା ଲୋକ୍, ପୁରା ଜାଗା ନାଇଁ ଠିଆ ଉଠବାର୍ ଲାଗି। ତ ଇଟା ହଉଛେ ଆମର୍ ଗାଁର ପୁରା ଇ ମୁଡ଼ସୁ ସେ ମୁଡ଼ସା ଖୁଇଲେ, ତ ଆପଣମାନଙ୍କୁ ଦେଖେଇଛେଁ। ତ ମୁଇଁ ଆମର୍ ଘରର୍ ଛତ୍ ଉପରକେ ଚଘିଥିନି ଇଟା, ସେଥିର୍ଲାଗି ମୁଇଁ ଆପଣମାନଙ୍କୁ ପୁରା ଭଲ୍ସେ ଭିଡ଼ିଓ କରି କରି ଦେଇ ପାରିଛେଁ। ତ ଦେଖି ପାରୁଥିବେ ଏତେ ସାରା ଭିଡ଼ ହେସି ଆମର୍ ଗାଁ। ଇଆଡ଼େ ରଥ ଘିଚବାର୍ ଷ୍ଟାର୍ଟ ହେଇଯାଇଥିଲାନ। ଅଲଗା ବର୍ଷ ଆମେ ଲେଟ୍‌କେ ରଥଯାତ୍ରା ଦେଖି ଯାଏସୁଁ, ବାକି ଇଥର ବହୁତ ଜଲ୍ଦି ଯାଇଥିନୁ, ତ ଭଗବାନକେ ଦର୍ଶନ କରି ପାରିଥିନୁ। ଯେବେ ବି କିନି ଆମେ ରଥଯାତ୍ରାରେ ଦର୍ଶନ କରି ପାରଲେ ଦଶମୀରେ ନି କରିପାରୁଁ, ଆର୍ ଦଶମୀରେ ଦର୍ଶନ କଲେ ରଥଯାତ୍ରାରେ ନି କରିପାରୁଁ। ତ ଯେନ୍ ଥର ହେଲେ ଗୁଟେ ଟାଇମ୍ କରିଦେସୁଁ। ତ ଇଥର ପୁରା ରଥଯାତ୍ରା ଦିନ କିନି ଭଗବାନକେ ଏକା ଦର୍ଶନ କରି ପାରିଥିନୁ। ତାପରେ ଆମେ ଦୁଇ ବହନୀ ଇଆଡ଼େ ଆସିକରି କିନି, ଦୁକାନ ବଜାର ମାନେ ବହୁତ ସାରା ଆଇଥିଲା, ତ ଆମେ ଟିକେ ମଞ୍ଚୁରିଆନ୍ ଖାଇ ପକାନୁ। ଆଉ ଏତେ ଭିଡ଼ ଯେ କାଣା କହେମି, ସେମାନେ ଦେଇଥୁଇ ବି ନାଇଁ ପାରୁଥନ୍ ରଥଯାତ୍ରା ଦିନେ। ତ ସେଥିର୍ଲାଗି ଆମେ ଆଉ କିଛି ବି ନାଇଁ ଖାଇନୁ, ଖାଲି ମଞ୍ଚୁରିଆନ୍ ଟିକେ ଖାଇଦେନୁ ଆଉ ପଲେଇ ଆସ୍ନୁ। କାଲ୍‌କେ ତ ଆମର୍ ଘରକେ ବହୁତ ସାରା ଲୋକ୍ ଆସ୍ବାର୍ ଅଛେ, ତ ସେଥିର୍ଲାଗି ଆମେ କିଛି ବି ନାଇଁ ଘିନ୍ନୁ ନା ପଲେଇ ଆସ୍ନୁ। ରାତି ବି ହେଇଯାଇଥିଲାନ। ଏବେ ଆମେ ରଥଯାତ୍ରା ଦେଖିକରି ଘରକେ ଫିରୁଛୁଁ। ପୁରା ଏତେ ବର୍ଷା ହେଇଛେ, କାଣା କହେମି, ପୁରା ଆଜି ସକାଲୁ ବର୍ଷା ହେଇଛେ ଯେ କିନି ପୁରା ରଥଯାତ୍ରା ଦେଖି ଆଏବାର୍ ତକ୍ ଦେଖି ପାରୁଥିବେ ପୁରା ପାନି ପାନି ହେଇଯାଇଛେ ଆମର୍ ଗାଁର୍ ଖୁଇଲ୍। ଲାଇଟ୍ ଫସ୍ ପଡ଼ି ଯାଉଛେ ପୁରା। ଦେଖୁନ୍, ପୁରା ଏତେ ବର୍ଷା ହେଇଥିଲା, କାଣା କହେମି, ପୁରା ଘରୁ ବି ବାହାରି ନି ପାରୁଥିନୁ ଆମେ, ହେତେ ମାତ୍ରାରେ ପୁରା ବର୍ଷା ହେଇଥିଲା। ତାପରେ ବର୍ଷା ଟିକେ ଛାଡ଼ଲା ପରେ ଆମେ ଏଇଟା ରଥଯାତ୍ରା ଦେଖି ଯାଇଥିନୁ।